ପହଞ୍ଚିଲା, ମାଂସ ବି ପହଞ୍ଚିଲା। ମାଂସ ଟେଷ୍ଟ କରବା ଦେନା ଦେଖୁଛ ତ। ଲିଭର ପିସ୍ ଖାଇବ ଗୁରୁ। ପୁରା ଜୋର କମେଡି କେନ୍ କେନ୍ ଦେଖିଛ ସେମାନେ ଜାନବ। ମସ୍ତ ଖାନା ପିନା ସରଲା ପରେ ସ୍ପ୍ରାଇଟ୍ ଆନା ହେଇଛେ ଥଣ୍ଡା ଥଣ୍ଡା। ସବେ ମସ୍ତ ରିଲାକ୍ସ କରୁଛେ। ଇଆଡ଼େ ମୁଙ୍ଗଫୁଲି ହୱାଟା ଷ୍ଟାର୍ଟ ହେଲା। ହାଇ ଏଭ୍ରିୱାନ୍, ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ଆଉ କେନ୍ତା ଅଛ ସମସ୍ତେ? I Hope କି ଭଲରେ ଥିବେ। ଆପଣଙ୍କର ସପୋର୍ଟ ପ୍ୟାର ଆଶୀର୍ବାଦରୁ ମୁଇଁ ବି ଭଲରେ ଅଛେ। ବାକି ଫିଲହାଲ ତ ଆମର ଆଡ଼େ ଜାନିଛ ବର୍ଷା ଟିକେ ଟିକେ ଆକ୍ଚୁଆଲି ହଉଛେ। ଖରା ଦିନର ଫିଲ୍ ନି ଆସବାର ଭାଇ, କାଏଁ ଯେ 2 ଦିନ ଛାଡ଼ିକରି 2 ଦିନେ ବର୍ଷା ହଉଛେ। ଆଉ ବହୁତ ସାରା ଜାଗାରେ ନି ହେବାର। ମୁଇଁ ଷ୍ଟୋରି ଦେସି ଯେତେବେଳେ ହ୍ୱାଟ୍ସଆପ୍ରେ ତ ବହୁତ ସାରା ଲୋକ ମତେ କହେସନ୍ କି ପ୍ଲିଜ୍ ଭାଇ, ଆମର ଆଡ଼େ ବର୍ଷା ପଠେଇ ଦିଅ, ଆମର ଆଡ଼େ ଖରା ବହୁତ କରୁଛେ। ବାକି ଆମର ଆଡ଼େ ଟିକେ ଟିକେ ବର୍ଷା ହଉଛେ ନା, ବେଲେ ମସ୍ତ ଗଛ ମାନଙ୍କର ପତର ମାନେ ପୁରା ଦେଖ କେତେ ସୁନ୍ଦର। ଫିଲହାଲ ମୁଇଁ ରାସ୍ତାରେ ଅଛେ, ଆର୍ ଜାନିଛ ଆମର ଟିମ୍ ତ ଚାଲିଥିସି କାହାର ବାର୍ଥଡେ, କାହାର କାଣା, ମାସକେ ଥରେ ଆମର ଗେଟ୍ ଟୁଗେଦର ହେବାଟା କନଫର୍ମ। ଆମର ମାନେ ଅଛୁଁ ଯେତେ ବି +3ର ଫ୍ରେଣ୍ଡ ସର୍କଲ୍ ଭିତରେ ଆମ ସମାଜ ଦର୍ପଣ ସାତଟାକେ ଛାଡ଼ି କରି ବି ଆର୍ ଅଛୁଁ 15-20 ଜଣ ଅଛୁଁ, ଯେନ୍ ମାନେ କି ଗେଟ୍ ଟୁଗେଦର ଗୋଟେ କରୁଥିସୁଁ ମାସକେ ଥରେ, ଜରୁରୀ ଏ। ଆର୍ ହେବାର କଥା ଭାଇ। ତ ଆଜି ବି ଗୋଟେ ଭୋଜି ରଖିଛନ୍, ଦୁଇ ଜଣର ବର୍ଥଡେ ଥିଲା, ତ ଦୁଇ ଜଣର ବର୍ଥଡେର ଗୋଟେ ଦିନ ଆଜି ଭୋଜି ରଖା ହେଇଛେ। ତ ଫିଲହାଲ ଚାଲିଛେ ମୁଇଁ, ଆମର ତ ମୁଗଫୁଲି ଯାଉଛି, ଖେତେ କାମ ଚାଲିଥିଲା। ଆଉ ପିଆଜ ବି ଆମର କୁଡ଼ି ସାରିନ, ବହୁତ ବଢ଼ିଆ, ଯେହେତୁ ବର୍ଷା ହେବାର ଆଗରୁ କୁଡ଼ି ଦେନ ବି ଭଲ ଲାଗଲା। ନାଇଁ ତ ଗୋଟେ ଚାଷୀର ଗୋଟେ ଇଟା ଡର ଥିସି, ଯେତେବେଲେ ପିଆଜର କଥା କହୁଛେ, ପିଆଜ ହେଲା, ଧାନ ହେଲା, ଯଦି ଠିକ୍ ଅମଲ କରବାର ଟାଇମରେ ଯଦି ବର୍ଷା ହେଇଗଲା ବେଲେ ଖରାପ ହେଇଯାଏସି। ବାକି ଆମର ବର୍ଷା ସିଜନ ବହୁତ ବଢ଼ିଆ ଲାଗୁଛେ ଏବେ। କାଏଁ ବେଲେ ଏଛେନ୍ ଚାଷୀ ନା ଧୀରେ ଧୀରେ ହଲ୍ ନଙ୍ଗଲ କରି ବସବା ଖେତରେ, ଆଉ ହଲ୍ ନଙ୍ଗଲ କରି ବସଲେ ଆଗକେ ବହୁତ କାମ ଦେବା। ଏଛନ୍ ଧାନ ବି ବୁନି ପାରମା, ପହଲା ରୁଆବାର ବି ସୁବିଧା ହେସି। ତ ବର୍ଷା ଆମ ଆଡ଼େ ଷ୍ଟାର୍ଟ ହେଇଗଲା ନା, ଫିଲହାଲ ଏନ୍ତା କିଛି ବି ଅଛେ, ମୁଇଁ ଘରୁ ବାହାରି ପଛେ, ଟାଇମ୍ 11:30 ହେଇଛେ। ରାସ୍ତାରେ ପୁରା ଶାନ୍ତି ଲାଗୁଛେ, ଯେହେତୁ ବର୍ଷା ହେଇଛେ ନା, ତ ଥଣ୍ଡା ଥଣ୍ଡା ହାୱା ଆସୁଛେ, ମସ୍ତ ଦେଖ। ଆଉ କେତେ ସୁନ୍ଦର ଲାଗୁଛେ ରାସ୍ତା, କେତେ ବଢ଼ିଆ ଲାଗୁଛେ। ରାସ୍ତାରେ ଏଥିଲାଗି ଭଲ ଲାଗ୍ସି, ଯଦି ଆମର ଘରୁ କୁମନା ଯିବାର ଅଛି ବେଲେ ଦୁଇ ସାଇଡରେ ଗଛ ଅଛେ, ତ ଥଣ୍ଡା ଥଣ୍ଡା ହାୱା ବି ଆସୁଛେ ଆର୍ ଭଲ ଲାଗୁଛେ। ଚାଲ ପହଞ୍ଚିମା ନିଜର ଡେଷ୍ଟିନେସନକେ। ଡେଷ୍ଟିନେସନ ତ ଜାନିଛ ଗୋଟେ ଜାଗା ହିଁ, ତ ଡେଷ୍ଟିନେସନ ପାଖକେ ପହଞ୍ଚିଲି ମୁଇଁ ପୁରା। ଆଉ ସବେ ଆସଲେ ନା, ଅଧା ଲୋକ ନାଇଁ ଆସେ ତାହେଲେ। ବାକି ଏଇଟା ଆମର ସାର୍ଙ୍କର ତାଙ୍କର ଫାର୍ମ ହାଉସ୍ ହେ। ଆଉ ଇନ ହିଁ ଭଲ ଲାଗ୍ସି, ସବୁ ଜିନିଷ ଆମକୁ ମିଲି ଯାଏସି ଇନ, ପାଏନ୍ କେନ୍, ତାପରେ ଗଞ୍ଜ ଖୁରି ସବୁ ଜିନିଷ ମିଲି ଯାଏସି ନା। ତ ଦେଖ, ଆମ୍ ଗଛ ମାନେ ବି ଜଗେଇଛନ୍ ଏଇଟା, ଫିଲହାଲ ଗୋଟେ ଗୋଟେ ଫଲିଛେ। ଦେଖ କେତେ ବଢ଼ିଆ, ଆର୍ ମକା ବି ଏବେ ହେଇଛେ, ହେଇଗଲାନ ମୋର୍ ହିସାବରେ, ଜୁରବାର ଅଛି। ଆମ୍ ଦେଖ ଦୁଇଟା ଫଲଲାନ, ଗଛ କେତେ ଅଛେ, କେଡ଼େ ଛୋଟ ଅଛେ। କିଛି ବାକି ମକା ବହୁତ ବଢ଼ିଆ ହେଇଛେ। ଚାଲ ପହଞ୍ଚିମା ପାଖକେ। କିଏ କିଏ ଆସଲେ ନା ଦେଖମା। ବର୍ଷର ଲହେର ଏଇଟା, ଯେନ୍ଟା କି ତାର ବୁନ୍ଦ ଅଛେ, ଆଉ ଦେଖ କେନ୍ତା ଗଛ କରିଛେ ଏବେ ଫିଲହାଲ। ମୁଇଁ ରାସ୍ତା ବଢ଼ିଗଲି, ରାସ୍ତା ହେଟା ଆର୍ ଇନ ପଶି ଯାଇଛେ। ବାକି ଏଇଟା ବି ଗଛ ଦେଖ, ଏତେ ଏତେ ଡେଙ୍ଗ ହେଇଛେ ପୁରା, ମାନେ ଲହେର କେନ୍ ହିସାବରେ ନାଇଁ ଫୁଲିଥିବା। ଖାନା ପିନା ସବୁ ବନେଇ ସାରିଲାନି, ଆସବା ତକ ଆଜି ରେଡି ଅଛେ ସବୁ। ଯାହା ବି ହଉ ଭାଇ, ମୁଇଁ ପହଞ୍ଚିନି ପୁରା, ଦେଖୁଛ ନି, ମାଂସ କରେ ବେଟବି ଆର୍ ଭାଗବି କେନ୍ ଆଡ଼େ। ଭାତ ତ କାଢ଼ିଦେଲା ନା, ଭାତ କେ ଧରବି, ଆଉ ମାଂସ କରେ ଧରବି, ସବୁ ଅଲଗା ଅଲଗା ବସିଛନ୍। ଭଲ ଅଛ? ସବ୍ ବଢ଼ିଆ। ନମସ୍କାର। ପ୍ରଣାମ। ମନୋଜ ବହୁତ ଦିନରୁ କଳାହାଣ୍ଡିରେ ଗ୍ରସ୍ତରେ ଥିଲେ, କେନ୍ତା ଫିରଲ ଏଇଟା? ଏ ଦୋରା ଡାକିଥିଲା ଭୋଜି ବାର୍ଥଡେ ହେଇଥିଲେ, ଏଲି ଆଲୁ। ବୋଲେ ସିଧା 100 କିଲୋମିଟର ଆସିଛ? ବଡ଼ ବିକାଶ ମନ୍ଦିର ଡାକବାଟା ନା? ଡାକବାଟା। ଚିକେନ ଦୁଇ ପିସ୍ ଖାଇବି କିନି ସେ 200 ଟଙ୍କା ଖର୍ଚ୍ଚ କରିବି। 200, 2 2 4। 4 4 8। 8, ବେଶ। ଭବାନୀ ବନ ଜାଗା ଘେନ ଲଗେ। ହଁ, ଏ ଘିନିଛ। କେତେ? 76 ହେକ୍ଟର। अच्छा, हमको सिखा रिया है? 76। ହେକ୍ଟର। 76 ହେ। 76 ନାଇଁ, 76। ଦାଦି ଦିନେ ଶୁନିଥିଲୁ। ହେକ୍ଟର। ଟ୍ରାକ୍ଟର, ଟ୍ରାକ୍ଟର ନି ବୋଲ ଦେଇତି ତକେ। ଭଲ ଅଛ ତ? ବଢ଼ିଆ ନା। କମ୍ପ୍ୟୁଟର କ୍ଲାସ କରୁଛି। ହୋ, ବନେ ଦିନ। କାଁ ଉନ୍ନତି କରବା କମ୍ପ୍ୟୁଟର କ୍ଲାସ? ଓଏ, କେଁ ଚାନ୍ଦ କେ ଯିବା କେଁ ବଲ? ଚାନ୍ଦ ଥି ଲ୍ୟାଣ୍ଡ କରବା କେନ୍ତା? ଘରେ ଥିବୁ, ଏ ଗାଡ଼ି ନାଖେ ବସବୁ ନା, ବାର। ବାକି ବର୍ଷା କେନ୍ତା ଅଛି ତୁମ ଆଡ଼େ? କଳାହାଣ୍ଡି ହଉଛି କେଁ? କଳାହାଣ୍ଡି ଖାଲି ଖରା, ପ୍ରବଳ ଖରା। ଆମ ଆଡ଼େ ହଉଛି ପ୍ରବଳ ବର୍ଷା। ଡେଲି ବର୍ଷା, ହଁ, ପ୍ରବଳ ହଉଛି ଆମରଟା। ଆକ୍ଚୁଆଲି ଇନ୍ଦ୍ରଦେବ ପ୍ରସନ୍ନ ଅଛନ୍। ବହୁତ, ବହୁତ। ଆଉ ବହୁତ ଦିନ ପରେ ଗୋଟେ ଗେଟ୍ ଟୁଗେଦର। ଛିନା ଛିନା ଲାଗୁଥିଲା ବେ, ମୁଇଁ ତ ଆଛତ କିନା ଗୋଟେ ଟିକେ ଟପକି ଟୁପକା ଗଲେ ନା। ମନୋଜ ନାଇଁ ନା ଗଲା ନା ବୋଲୁଥିଲି, ଦିନା ଫୋନ କରିଥିଲି, ଫୋନ ନାଇଁ ଉଠେଇକି। ମୁଇଁ ଆସନେ କି ନାଇଁ ଆସନେ, ପହଞ୍ଚିନି କି ନାଇଁ ପହଞ୍ଚିନି, ଆର୍ ମତେ ମାଂସ ଟେଷ୍ଟ କରବା ଦେନା ଦେଖୁଛ ତ। ଲିଭର ପିସ୍ ଖାଇବ ଗୁରୁ, ପୁରା ଜୋର କମେଡି କେନ୍ କେନ୍ ଦେଖିଛ ସେମାନେ ଜାନବ। ଧୀରେ ଧୀରେ ଖା ଗୁରୁ, କଲେ କଲେ ଖା। ରାଗ ଲାଗଲେ ପେନ୍ ନା ମିର୍ଚା ଗୁଟେ ଚାବି ଦିଅ। ଟେଷ୍ଟ ଟିକେ ବଢ଼ିଆ ଅଛି। ହେନ୍ତି ବି ଟିକେ ଦେବେ କି ନାଇଁ? ଥୋନା ଦେଲେ। ନାଇଁ, ନାଇଁ। ଥୋନା ଦେଲେ। ଟେଷ୍ଟ ତ ଭଲ ଅଛି, ଜାନି ପାରଲା। ଆଜ୍ଞା, ଟେଷ୍ଟ କର, ମୁଇଁ ଆଉ ଟିକେ ଆସ୍ତା ଆହୁରି ଭଲ ହେତା। ଆମର ଟିମ୍ ଲିଡର ଭଲ ଲାଗ୍ସି, ପହଲା ଆଇବ, ମାଂସ ଟେଷ୍ଟ କରବ, ପଛେ ଭାତ ଖାଇବ, ପଛେ ଖାନା ଖାଇବ। ମୁଇଁ ପହଞ୍ଚି ନାଇଁ, ରାନ୍ଧି ସାରିଥିଲା, ମୁଇଁ ପହଲା ମିଲା, ନାଇଁ ତ ଆମେ ମାର୍ ଗୁଲ୍ ଲାଗି ଖେସନ୍ ଜାନିଛ କି। ଚାલો, ଥଣ୍ଡା ବି ଲାଗୁଛେ, ଗରମ ବି ଲାଗୁଛେ। ଟାଇମ୍ ହେଇଛେ 12:30। 12:30 ତେ ଖାନା ପିନା ହେଇଗଲା ନା ପୁରା ରେଡି। ଆଜ୍ ବଢ଼ିଆ ହେ। ନାଇହେଲେ ଆମର 3 ବାଜସି ବି, 3 ବାଜେ ତ ଅନ୍ନ ନି ଯିବି। ଦେଖ, ଆମର ରନ୍ଧନିଆକେ ଦେଖ ତ। ତିନିଟା। ଆମେ ଯେବେ ରାନ୍ଧଲେ ବି ଲେଟ୍ ଲାଗ୍ସି, କିନ୍ତୁ ଆଜ୍ ରନ୍ଧନିଆ ଆମର ବଢ଼ିଆଟା ଆସୁଛ। ଆଜି ରନ୍ଧନିଆ ସ୍ପେଶାଲ ମଙ୍ଗା ହେଇଥିଲା ଲୋକକେ। ପରିଚୟ ସହିତ ଦେଖାମି କେଁ? ହଁ, ପରିଚୟ ନି ଦବ ବେଲେ ହେବା କେ, କେନ୍ତା କରି ଜାନବେ ହୋ? ଆମ ଗହଣରେ ଉପସ୍ଥିତ ଅଛନ୍ତି ଆଜିର ରୋଷେଇଆ, ଆମ ସମସ୍ତଙ୍କର ଅତି ପ୍ରିୟ ସ୍ନେହର ହରି ଭାଇ। ତାଙ୍କୁ ବହୁତ ବହୁତ ଧନ୍ୟବାଦ ଦେମୁ ଯେ ଆମକେ ଏତ୍କି ସୁନ୍ଦର ରୋଷେଇ କରି କରି ଠିକ୍ ଟାଇମରେ ଦେଲେ ଯେ ଆମେ କିଛି ଠିକ୍ ଟାଇମରେ, ବହୁତ ଜଲଦି ଦେଲେ। ଟିକେ ଦେଖା, କ୍ୟାମେରା ଟିକେ ପଛକେ ବୁଲା। କାଣା ତପସ୍ୟା ଫପସ୍ୟା ତ ନି ଚାଲବାରେ ନ? ଏନ୍ତି ଭାବୁଛନ୍, ହେନ୍ତି ଏକା କିଛି ନା ନାଇଁ ମନୋଜ? କେନ୍ ତପସ୍ୟା କରଛ ହୋ? ତପସ୍ୟା କେତେ ଭାତ ସାଧା ଖାଇ ବଲଛେ। ଜଗିଛ? କ୍ୟା ବଜିଲ? ଦେବି କେଁ? ସାଧା ବାଲେ, ହଁ। ଆମେ ନାଇଁ, ଆମେ ଶାକାହାରୀ ହେ। ଭାଇ, ଏ ଶାକାହାରୀ। ରେ, ରେ। କେନ ଶାକାହାରୀ ଶିଖେଇ ଦିଅ। ଏଟା ଟେଷ୍ଟ ନିଅ। ଭିଟାମିନ୍ ଠିକ୍ ଅଛେ। ଭିଟାମିନ୍ କାଣା ମିଲଛେ ନି ଜାନ ମୁଇଁ। ଲଞ୍ଚ ଟାଇମ୍ ହେଇଗଲା, ଟେଷ୍ଟ ଫେଷ୍ଟ ସରଲା ପରେ। ଆର୍ ଠିକ୍ ଟାଇମରେ ଆସମି, ଯାହା ବି ହଉ, ନା କାର୍ଯ୍ୟ ନା କର୍ମ। କହେସନ୍ କି ନି, ଭୋଜିର ଆଗେ ଯୁଦ୍ଧର ପଛେ ନି ବଲସନ୍ କେ। ଏନ୍ତି ନି ସେ ସବୁଥିର ଆଗେ, ଲେକିନ୍ ଆଜି କାମ ଥିଲା ବୋଲେ ପହଞ୍ଚିଲା, ମାଂସ ବି ପହଞ୍ଚିଲା ଆମର ପାଖେ। ଜଲଦି ଯେ ଦେଇ ପାରୁଥିବି। ୱା, ଟଗର ଛଡ଼ା। ବାକି ବସି ପଡୁନା ସବେ, ଆମେ ଆଜ୍ ଖାଇବା ବୋଲେ ସବେ ବସଲେ ନା। କବି ଆଜ୍ ବୁଲୁଛେ ଦେଖୁଛେ। ହେନ୍ତି ମନୋଜ ଏଟା କେନ୍ତା ଦେଇଦେଲା ବୋଲଛେ। ଏଟା ମନୋଜ 100 ଲୋକକେ ପୁରେଇ ଦେବା ଜାନିଛ କି? ମିନିମମ୍ 100 ଲୋକକେ ପୁରେଇ ଦେବା ଏ ମାଂସ, ଏନ୍ତା ବୋଲାଛେ। 100 ଲୋକ ପୁରା ଉପରେ। ଇନଚାର୍ଜ ଦିଦିଛେ ବୋଲସି ଦେବେନ କେ। ହେନ୍ତି ବୋଲେ କହୁଛେ, କବି ବର। ଲୋକେ ପାଞ୍ଚ ଲୋକେ ମାତ୍ର ଦେଇ ପାରବି, ଯେହେତୁ ସବକେ ଗୁଟେ ଭଲ ଲୋକ ମୁଇଁ। ଦୁଇ କଲି ଏକ୍ସଟ୍ରା ଦେସି। ମନୋଜ ଦେଖି କରନି କେଁ? ତାର ନଜର ଦେଖୁଛ କି ନି? ଭାତ କେ ଦେଖତା, ଶିକାର କେ ଦେଖୁଛେ, ନଜର ଦେଖ। ଓ, ଏଟା ଲାଲ ଜର ଜର ଦିଶୁଛେ ନି, ଦେଖନୁ। ବେଶ ଠିକ୍। ମାଂସ ବଢ଼ିଆ ବୋଲୁଛେ, ମାଂସ ବୋଲା ଆର୍ ଡାକବା ଏବେ। ମାଂସ ବୋଲାଲା ବେଲେ ମୁହଁ ଦେଖବାର ନି ନା, ଏଟା ସତ୍ କଥା ହେ। ଡୁଆ ଦେଖିକରି ଦେବାର କଥା, ଡୁଆ କେ ଜାନେ ବୁଆ, ହେନ୍ତା ନୁହେଁ। ଦିଅ, ମିର୍ଚା ଦିଅ। ଦେଶୀ ଲୋକ ମିର୍ଚା ଜରୁରୀ ହେ। ଏଟା ଅଛନ୍ ଗୁଟେ ବାର୍ଥଡେ ବୟ, ବାକି ବାର୍ଥଡେ ତ ବହୁତ ପୁରାନା ହେଇଗଲା। ଆଉ ଗୁଟେ ଯେ ପେନା ନେଇ ଯାଇଛନ୍ତି କେଁ? ଚଲ। ମାଂସ ଜିଗର ରିଟର୍ନ ଫେରୁଛେ ନା, ଫେର୍ ଦେଖୁଛେ। କେନ୍ତା ଲାଗୁଛେ ଟେଷ୍ଟ? ଭାତ ମିର୍ଚା ମିଠା ଲାଗୁଛେ। କେବରୁ ରେ ବୁଆ ଏଟା? ମିର୍ଚା ଦି। ନାଇଁ, ନାଇଁ, ଯେତେବେଲେ ନା ଯୋଗାଲା ବେଲେ ଚିନି ଦେଇ ନେଇଥିବେ ଏଠି। ତରି ନି ଦଉଛେ ମାଂସ। କେବେ ନାଇଁ ଖାଏ, କିନ୍ତୁ ଶିକାର ବୋଲୁଛେ ଫାର୍ଷ୍ଟ ଟାଇମ୍। ଫାର୍ଷ୍ଟ ଟାଇମ୍ ନୁହଁ, ଖୁବ୍ ବୋଲୁଛେ, କିନ୍ତୁ ମାଂସ ନି ଖାଏ। ବାବା, ମନୋଜ କେନ୍ତା ଲୋକ? ଝୋଲ ଲଭର। ମନୋଜ, ଏଇ ଝୋଲ ଦିଅ। ମାଂସ ଯଦି ଦେଇଛେ କି ନି, ମତେ ଜଷ୍ଟ ଫିରହାଲ ଦେଇଛେ। ଆମେ ଖାଇସୁଁ। ନାଇଁ ଲାଗେ ମାମୁଁ, ଫିର ବି ଦନା ପୁରେଇ ଦଉଛେ ତାର ମାମୁଁ। ନା, ହଁ, ବେଲେ ନାଇଁ ଲାଗେ, ଆର୍ ଦେଲେ ନାଇଁ ଲାଗେ ମାମୁଁ, ହେବା ନା, ହେବା ନା। ମସ୍ତ ଖାନା ପିନା ସରଲା ପରେ ସ୍ପ୍ରାଇଟ୍ ଆନା ହେଇଛେ, ଥଣ୍ଡା ଥଣ୍ଡା ଟିକେ ରିଲାକ୍ସ ହେଲା ପରେ। ଦେଖୁଛ ପୁରା ବହୁତ ବଢ଼ିଆ, ଭଲ ଲାଗୁଛେ। ସବେ ମସ୍ତ ରିଲାକ୍ସ କରିଛେ। ଇଆଡ଼େ ମୁଙ୍ଗଫୁଲି ହବାଟା ଷ୍ଟାର୍ଟ ହେଲା, ଜାନଲ କେଁ? ଟିକେ ଭାଇ ନାଇଁ ତାର ଦୂରେ। ତାର ନୂଆ ଟେକ୍ନିକ୍ ଗୁଟେ, ପଥର ଥି ମୁଙ୍ଗଫୁଲି ଆଖି ଦେଛେ। ହେଁ? ଏଇଟା ଖୁବ୍ ଖାଇ ନି ପାର ବୋଲେ ଅଧା ଖାଇଦେଲା ନା। ଏଟା ସରିଗଲା ଅଧା। ନାଇଁ, ସେଟା ପାଏ ହେବା। ଠିକ୍ ଅଛେ ମନୋଜ। ଆଙ୍କଲାଟା ଟିକେ ଟେଷ୍ଟ କରବ ପହଲା, ହେଁ? ତୁଇ ଆସିତା ଇଆଡ଼େ, ମେହନତ ମୁଇଁ କରିଛେ। ଦେଖ, ଚଲ। ନୂଆ ପଦ୍ଧତି ମୁଙ୍ଗଫୁଲି।